ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା କିନି ମୁଇଁ ଯାଇଥିଲି, ଆଜି ହଉଛେ ଶନିବାର ଦିନଟା, ବେଲେ ଶନିବାର ଦିନ ଆଜ୍ଞା ଡ୍ୟୁଟି ଯାଏସନ୍ ସକାଲୁ କିନି, ତ ସିଦ୍ଧିକେ ନେଇ ଛାଡ଼ବାର୍ ଲାଗି ତାକର୍ ଟାଇମ୍ ନାଇଁ ହୁଏ। ବାକି ଦିନମାନକୁ ଯାଏସନ୍, ବେଲେ ସେଥିର୍ଲାଗି ଆଜି ମୁଇଁ ନିଜେ ନେଇ ଛାଡ଼ିଥିଲି। ବେଲେ କିନି ହେଟା ଛାଡ଼ିକିରି ଆସ୍ଲି, 8 ନାଇଁ, 7:30 ହେଇଗଲାନ, 7:30 ଉପରେ ଟିକେ ହେଲାନ। ବେଲେ ହେଟା ତାକେ ଛାଡ଼ି ଛୁଡ଼ାକି ଆସ୍ଲି। ଘର୍ ଦୁଆର୍ ବାକି ବନ୍ଧା ବୁନ୍ଧି ନାଇଁ କରି ବାଗି ଲାଗୁଛେ। ତ ଇହାଚିନି ସଫା ସୁତରା କର୍ମି। ବେଲେ କିନି ଏଟା ତାକେ ଟିଫିନ୍ ଆର୍ ମୁଇଁ ନାଇଁ ବନେଇନ, ତାର୍ ଲାଗି ଖାଲି ବନାଲି ପରଠା ଦୁଇଟା ହରବଡ଼ିରେ। ଆର୍ ଆଜ୍ଞା ଖାଇକିରି ଗଲେ, ତାମାନେ ତାକର୍ ଲାଗି ବି ନାଇଁ ବନାଲି ଟିଫିନ୍, ବାକି ମୋର୍ ଲାଗି ଖାଲି ନାଇଁ ବନେଇ, କାରଣ କି ଯେତ୍କି ବନାଲି ସେଟା ସରିଗଲା, ମାନେ ତାକର୍ ଭରିକି ଖାଲି ବନେଇଥିଲି। ସିଦ୍ଧି ଲାଗି ଦୁଇ ଚାରିଟା ଆରୁ ଆଜ୍ଞାକର୍ ଲାଗି ଦୁଇ ଚାରିଟା, ତ ଆଠଟା ଖଣ୍ଡେ ବନେଇଥିଲି। ବେଲେ ସିଦ୍ଧି ଗୁଟେ ଖାଏଲା ଆଉ ଦୁଇଟା ଧରିକିରି ଗଲା, ଆଉ ଆଜ୍ଞା ବି ଖାଇଲେ। ହାଇ ଫ୍ରେଣ୍ଡସ୍, ଇହାନି ଏଟା ଗଧା ପଧା ମୋର୍ ସର୍ଲା। ସ୍କୁଲରୁ ସିଦ୍ଧିକେ ଆନ୍ଲି, ତାପରେ ଗାଧଲି। ଆଗରୁ ଗାଧିକି ନାଇଁ ଯେ ବେଶୀ ଥଣ୍ଡା ଲାଗୁଥିଲା, ଏତେ ଥଣ୍ଡା ଲାଗୁଛେ। ଆଜି ଫେର୍ ଟିକେ ଥଣ୍ଡା ବଢ଼ଲା। 2 ଦିନ ହେଲାନ କିନି ଏଇଟା ଟିକେ ବାଦଲ କରିଥିଲା ଯେ ବର୍ଷା ବର୍ଷି, ବର୍ଷା ହଉଛେ, ବାଦଲ କରିଥିଲା ଯେ ଥଣ୍ଡା ଥଣ୍ଡି ଟିକେ ନାଇଁ ଲାଗୁଥାଇ। ଆଜି ଟିକେ ଥଣ୍ଡା ଲାଗ୍ଲା ବାଗି ଲାଗ୍ଲା, ବାଦଲ ଟିକେ କମ୍ ହେଇଛେ ଆଜି। ବେଲେ ଆସ୍ଲି ଆର୍ ଗାଧଲି। ଇଟା ଟାଇମ୍ ହେଇଗଲାନ କେତେ, 8:30 ହେଇଗଲାନ। 8:30 ବଜେ, 8 ବଜେ ଆଏସି। ବେଲେ ଯାଏସି ଟିଫିନ୍ ପତର୍ ଟିକେ କର୍ମି, ବାକି ଫେରି କାମ୍ ଧନ୍ଦା ଅଛି କେତେ, କପଡ଼ା ତ ଆଗରୁ କାଚିକି ରଖିଛେଁ, ପଛେ ଶୁଖାମି। ମୁହେଁ ମୁହାଁ କାଣା ଟିକେ ମାଖ୍ଲେ କିରି ଶୀତ୍ ମାସ୍ ନହେଲେ ପୁରା ମୁହଁ ପୁରା ଡ୍ରାଏ କରିଦଉଛେ ପୁରା। ଶୀତ୍ ମାସେ ହାତ୍ ଗୋଡ଼୍ ତେଲ୍ ତୁଲା ଟିକେ ନାଇଁ ଲଗାଲେ କିନି ଭଲ୍ ନାଇଁ ଲାଗେ ପୁରା ନାଇଁ କେଁ। ମୁହେଁ ବି ଟିକେ ମୋର୍ ମଏଶ୍ଚରାଇଜର୍ ମାନେ ସରିଯାଇଛେ, କ୍ରିମ୍ଟେ ଆନବାର୍କେ ପଡ଼ବା, ନାଇଁନ। ବେଲେ ମୁଇଁ ତେଲ୍ ତୁଲା ବି ମୁହେଁ ମୁହାଁ ମାଖି ଦଉଛେଁ, କାଁ କରବ, ନାଇଁ ଥିଲା ଟାଇମ୍ରେ ହେନ୍ତା ହିଁ କରବାର୍କେ ପଡ଼୍ସି। ଆଉ କାଁ କରବ, ପୁରା ଶୁଖା ଶୁଖା ଲାଗ୍ସି, ନାହେଲେ ଜାଣା ହେଲେ ଟିକେ ମୁହେଁ ନାଇଁ ଲଗାଲେ କିନି ନାଇଁ ଭଲ୍ ଲାଗେ ବିଲକୁଲ୍। ମାନେ ଇହାଚିନି କାଣା ଲଗାମି, ଆରୁ ସନସ୍କ୍ରିନ୍ ଟିକେ ଅଛି, ମୁଇଁ ହେଟା ଲଗେଇ ଦଉଛେଁ। ଏଟା ଗୁଟେ ଅର୍ଡ଼ର୍ କରିଛେଁ, ଯେନ୍ଟାକି ନାଇଁ ଆସ୍ବାର୍ ତାଲ୍, ଫ୍ଲିପକାର୍ଟ ଅର୍ଡ଼ର୍ କରିଛେଁ ଇ କ୍ରିମ୍ଟେ, ମଏଶ୍ଚରାଇଜର୍ କ୍ରିମ୍, ବେଲେ ଆସ୍ବାର୍ ତକ୍ ଚଲେଇ ଦଉଥିମା। ବେଲେ ଏଟା ଗଧା ପଧା ମୋର୍ ସରିଗଲା। ଆଉ ତାପରେ ଦେଖ, ଏଇଟା କ୍ଷୀର ଟିକେ ଗରମ୍ କରିଛେଁ, ଆନିଥିଲି ସିଦ୍ଧିକେ ଛାଡ଼ିକିରି ଆଇଲି ନେକା, ଆଏଲା ବାଟେ କ୍ଷୀର ପ୍ୟାକେଟ୍ଟେ ଆନ୍ଲି, ତ ଏଟା ବସେଇ ଦେଇଛେଁ, ଫୁଟେଇଛେଁ। ଆଉ ସବୁ କେଚକେଚା ହେଇ ପଡ଼ିଛେ ମୋର୍ ରନ୍ଧା ଘର୍। ତ ହେତାକେ ନେଇ ଛାଡ଼ବାର୍ ଲାଗି କିନି ଟାଇମ୍, ମାନେ ତାର୍ ନ ଟାଇମ୍ ସରିଗଲା। ସକାଲୁ ଆର୍ କାମ୍ କରବାର୍ ଲାଗି, ମାନେ ସଫା ସୁତରା ସବୁ ସେଟିଂ ବାଟିଂ କରବାର୍ ଲାଗି ଟାଇମ୍ ନାଇଁ ମିଲଲା ମତେ। ବେଲେ ଏଟା ତେହେରୁ କ୍ଷୀର ଫୁଟେଇ ଦେଇଛେଁ, ଆଉ ବାସନ୍ ପତର୍ ଅଛି, ପଛେ ରଖ୍ମି ନ ସାଇଜ୍ ସାଇଜ୍ କରି। ପହେଲା ତ ମୁଇଁ ଖାଏସିଁ ବୋଇଲି, ଭୋକ୍ ପୁରା ଜୋର୍ ଲାଗିଥିଲାନ, 8:30 ହେଇଯାଇଥିଲାନ। ବେଲେ ହେଟା ଆସ୍ଲି ଆରୁ ଘର୍ ଦୁଆର୍ ଫେର୍ ବନ୍ଧା ବୁନ୍ଧି କଲି, ବାଟ୍ ମୁହଁ ବି ନାଇଁ ବନ୍ଧେଇଥାଇ, ସବୁ ବନ୍ଧା ଯତ୍ରା କଲି। ତାର୍ ପରେ ଇଟା ଗାଧା ପାଧା କରିକିରି ଆଇଲି ବେଲେ ନାଇକେଁ ହେଇଯାଇଥିଲାନ 8:30। ବେଲେ ଭୋକ୍ ମତେ ଜୋର୍ କଲା ପୁରା। ବେଲେ ଇଟା ଆନିଥିଲି ଯେନ୍ ଟିଫିନ୍ ଆନିଛେଁ ମୋର୍ ଲାଗି, ଆଉ ଇଟଲି ଆନିଥିଲି ଖାଲି। ତ ଇଟଲି ଭଲ୍ ଲାଗ୍ସି, ଇଟଲିଟା ଗୁଟେ ଦୁକାନ୍ରୁ ନାଇକେଁ ମତେ ସେନୁ ଏଟା ବେଶୀ ଭଲ୍ ଲାଗୁଛେ ଏବେ। ତ ସେଥିର୍ଲାଗି ନାଇକେଁ ଆନିଥିଲି। ତାକର୍ ସ୍କୁଲ୍ର, ସିଦ୍ଧି ଘର ସ୍କୁଲ୍ର ପାଖେ ସେ ଦୁକାନ୍ ଅଛେ କିନି, ତ ଏଟା ମୋର୍ ଲାଗି ଆନି ଆଇଲି, ଗଲେ କେତେ ଆର୍ ବନାମି ଟିଫିନ୍ ବୋଇଲି। ଆଉ ଏଟା ଦେଖ, ଟିଫିନ୍ ଖାଇସାରଲି, ଟିକେ ବସ୍ଲି, ଅଲଗା କାମ୍ ମାନେ ସଫା ସୁତରା ଟିକେ କଲି। ଆଉ ଏଟା ବାଟ୍ ମୁହଁରେ ନାଇକେଁ କୁକୁର୍ ଗୁଟେ ଆସୁଛେ ଯେ ପୁରା କେଚକେଚା କରିଦଉଛେ ପୁରା। ପାଦ ମାନେ ତାର୍ ଚିହ୍ନ, ପାଦ ଚିହ୍ନ ମାନେ ପଡୁଛେ, ଟିକେ ନାଇଁ ଭଲ୍ ଲାଗଲା। ତ ଆଉ ମଇଲା ବି ହେଇଯାଇଥିଲା, ଚପ୍ ଚପ୍ କରୁଥିଲା ଗୁଟେ। ଦେଖ, ମଝିରେ ମଝିରେ ଟିକେ ନାଇଁ ଧୁଆ ପୁଛା କଲେ ନି କିନି ଭଲ୍ ନାଇଁ ଲାଗେ। ବେଲେ ଏଟା ସଫା ସୁତରା ଟିକେ କଲି। ନାଲା ବି ତ ପଡ଼ିଛେ ଯେ ମୁଇଁ ଗାଧବାର୍ ଆଗରୁ କର୍ମି ବୋଲିଥିଲି, ବାକି ଟାଇମ୍ ମାନେ ନାଇଁ କରିନ ଆରୁ। ତାପରେ ଇହାଚିନି ଗାଧି ଗୁଧା ସାଇଲି, ଆଉ ଏଟା କରିଦେସି ବୋଲି, ଯେ ପୁରା ସବୁଆଡ଼େ ସଫା ନାଇଁ କରିନ, ଖାଲି ଏଟା ବାଟ୍ ମୁହଁଟା ଧୁଇ ଧୁଆ ଦେସି ବୋଲି। ବେଲେ ଏଟା ତ ହେନ୍ତି ବି ଗୁରୁବାର ଦିନ ଲାଗି ନାଇଁ କାଁ, ବୁଧବାର୍କେ ବୁଧବାର ସଫା ସୁତରା ଚାଲିଛେ ନ, ମାନେ ଘର୍ ଦୁଆର୍ ସଫା ସୁତରା ଚାଲିଛେ ନ। ଇ ମାସ୍ଟା ନାଇଁ କାଁ ଗୁଟେ ଘର୍ ଦୁଆର୍ ସଫା ସୁତରା ରହିସି। ଦେଖ, ସମସ୍ତଙ୍କର୍ଟା କାଁ ହେଲା ବେଲେ ଗୁରୁବାର ଯେନ୍ କରବ, ତାର୍ ଆଗର୍ ଦିନ ବୁଧବାର ଦିନ ଯେନ୍ତି କଲେ ବି ସଫା କରବ କିନି। ବଏଲେ ହେଥିର୍ଲାଗି ମତେ ତ ହେନ୍ତା ଲାଗ୍ସି, ଇ ମାସ୍ଟା ଘର୍ ଦୁଆର୍ ସବୁବେଲେ ଚକ୍ ଚକ୍ କରସି। ଆର୍ ଗାଁ ମାନଙ୍କୁ ଦେଖବ, ମାନେ ଗୁରୁବାର ଦିନ ମାନେ ହେଲେ ତାମାନେ କେତେ ସୁନ୍ଦର୍ ଦିଶି, ଆଉ ମାଟିରେ ଲିପା ହେଇଥିସି କିନି, ଆଉ ଘସା ହେଇଥିବା। ବଏଲେ ମତେ ତ କିନି ଏନ୍ତା ମାସେ ମତେ ଗାଁର ମାହୋଲଟା ଭଲ୍ ଲାଗ୍ସି। ତାମାନେ ସବୁ ଘର୍ ମାନଙ୍କୁ ଲିପା ପୁଛା ସୁନ୍ଦର୍ ଦିଶି ପୁରା। ବାକି ଦିନ ମାନଙ୍କୁ ତ ଆର୍ ନାଇଁ କହନ, ଯେନ୍ତା ମାନେ ଏତେ ଧ୍ୟାନ୍ ନାଇଁ ଦନ୍। ଇ ମାସ୍ଟା ତାମାନେ ଲିପା ପୁଛା କରିକି ଭଲ୍ ଲାଗ୍ସି। ବଏଲେ ଏଟା ହେଟା ଧୁଇ ଧୁଆ ଦେଲି, ସାର୍ଲି। ତାପରେ କିନି ଅଟା ଏଟା ପାକଟି ଥିଲା ଯେ 2-3 ଦିନ୍ ହେଲାନ ନାଇଁ କାଁ ମୁଇଁ ହେନ୍ତି ନ ରଖିଦେଇଛେଁ, ଖରାପ୍ ହେଇଯିବା ନାଇଁ କାଁ। ତାମାନେ ଖୁଲା ରଖିଦେଲେ ପବନ୍ ପାଇଗଲେ ପୋକ୍ ପୁକା ହେଇଯାଇସନ୍। ବେଲେ କାଁ ହେଲେ ବେଲେ ଡବାଟା ମୁଇଁ ମାଜିଥିଲି, ନାଇଁ ଶୁଖିଥାଏନ, ତ ଏଟା ଶୁଖିଗଲାନ, ଇହାଚିନି ଭରିଦେମି। ତ କିନି ଇ ଡବା ନାଇଁ କାଁ ପୁରା ଡବା ମାନେ ବି ଦେଖ, ସେ ତାର୍ ଖାପରି ମାନେ କିନି ପୁରା ତେଲ୍ ଚିଠିଆ ତେଲ୍ ଚିଠିଆ ହେଇକିରି, ହାତ୍ ଲାଗି ଯାଏସି, ପୁରା ମଇଲା ଲାଗ୍ସି ତ, ବେଲେ ଏଟା ହେଥିର୍ ଲାଗି। ଆଉ ସଫା କରିଦେଲେ କାଁ ହେବା କି ଇଟା ତ ମାନେ ମହାଲକ୍ଷ୍ମୀ ବସାଲା ଦିନ, ଗୁରୁବାର ଦିନ ତାମାନେ କରି ବି ହେବା, ଲଟ୍କା ଫଟ୍କା ନାଇଁ ହୁଏ ବୋଲିକିରି ମାଜିକିରି ରଖ୍ମି ବୋଇଲି। ନାହେଲେ ଛିଆଁ ଟୁଆଁ ହେଇଯାଉଛେ କିନି, ଉଷୁନା ପାଗ୍ ହେଇଯାଉଛେ ବୋଲ ତ। ବେଲେ ହେଥିର୍ ଲାଗି ମାଜି ଦେସି ଆର୍ ରଖିଦେମି ଯେ ଠିକ୍, ଆର୍ ଡବଲ୍ ଘିନବାର୍ ନାଇଁ ପଡ଼େ ଅଟା ବୋଇଲି। ତ ଏଟା ମାଜି ମୁଜା କରି ରଖିଦେଲି। ବେଲେ ଆଜି ତାପରେ ଆଉ କାଣା ରନ୍ଧା ବଢ଼ା ଚାଲ୍ବା ତେହେରୁ। ଆଜି ପନିପରିବା ନାଇଁ କାଁ, ଇଟା 2-3 ଦିନ୍ ହେଲାନ ମୁଇଁ ଟିକେ ମଙ୍ଗଳବାର ଦିନ କମ୍ ଭେଜିଟେବୁଲ୍ ଆନିଥିଲି, କମ୍ ବେଲେ, ଇଟା ଘରର୍ ପନିପରିବାରେ କାମ୍ ଚଲେଇ ଦେବାର୍କେ ହଉଛେ। ଘରର୍ଟା ବେଲେ ଇଟା କଦଲୀ ବି ଗୁଟେ, ତାମାନେ 2 ଡର୍ଜନ୍, 2 ଡର୍ଜନ୍ ବୋଲଛେଁ, ଦୁଇଟା କାନ୍ଦି କେତେ ବାହାରଲା ଆମର୍ ଗଛେ ଯେ ନାଇଁ କାଁ, ବେଲେ ଅଧା ତ ପୁରା ବଲଦ୍ ଖାଇଦେଲେ, ଗାଈ ବଲଦ୍ ମାନେ କେତେଟା ଆସୁଛନ୍ ବେଲେ କିନି ଖାଇଦେଲେ। ବଡ଼ ବଡ଼ଟା ହେଟା ପଚେଇଛୁଁ, କେବେ ପାଚବା କିଜାନେ। ଆଉ ଏଇଟା ଛୋଟ୍ ଛୋଟ୍ଟା ମାନେ ଭାଜି ଦେସି ବୋଲଛେଁ। ତ ଏଇଟା ଫ୍ରିଜରେ ରଖିଥିଲି। ଆଉ ଏଇଟା ଆଜି ସବୁ ଭେଜିଟେବୁଲ୍ ଯେତେବେଲେ ନାଇନ, ଅଲଗା କାଣା କାଣା କରସି ବୋଇଲି, ଆଉ ଏଇଟା କଦଳୀ ଭଜା କରିଦେଲି। ତ କିଛି ତ ନାଇଁ ରାନ୍ଧେ, ଖାଲି ଭାତ ତ ରାନ୍ଧି ସାରିନ, ଡାଲି ଆଉ କଦଳୀ ଭଜା କରିଦେମି। ଆଉ ସିଦ୍ଧି ଆଇଲେ ଫେର୍ କାଣା ଖାଇମି, କାଣା ଖାଇମି, ତାର୍ ଲାଗି ଗୁଟେ ଜାଣା ହେଲେ କରବାର୍କେ ପଡ଼ବା ଯେ କିନି। ଫେର୍ ଭାବଲି ଆଜ୍ଞା ଫେର୍ ଆଇଲେ ସ୍କୁଲରୁ କାଣା ରାନ୍ଧିଛ ବୋଲି, କଦଳୀ ଭଜା ବୋଲି, ବୋଇଲେ ଇ ହି ବା ବୋଇଲି। ତାପରେ ଅଣ୍ଡା ଥିଲା ଯେ ନାଇଁ କାଁ, ଅଣ୍ଡାଟା ବାକି ପଛେ ଏଟା ଖାଇଲା ଟାଇମ୍ରେ ତାକର୍ ଲାଗି ଖାଲି କରିଦେଲି, ମାନେ ଆମଲେଟ୍ ବନେଇଦେଲି। ଆଉ କଦଳୀ ଭଜା ବାକି ନାଇଁ କାଁ, ଯେନ୍ ଦିନ ଟିକେ ମନ୍ ଧ୍ୟାନ୍ ଦେଇକି ପଛେ ରାନ୍ଧବ ଭଲ୍ ନାଇଁ ଲାଗେ। ଏଇଟା ରାନ୍ଧିଥିଲି, କେତେ ଟେଷ୍ଟ ଲାଗୁଥିଲା, ଖାଲି ନୁନ୍ ଆର୍ ହଲ୍ଦି ଟିକେ ଦେଇକିରି ଭାଜି ଦେଇଥିଲି। ବୋଇଲେ ସିଦ୍ଧି ବି ଆମର ତ ହେନ୍ତି ବି ପସନ୍ଦ କରସି କଦଳୀ, ହେନ୍ତା କିଛି ନାଇଁ। ବାକି ଖାଲି ଡାଲି ଆର୍ କଦଳୀ ରାନ୍ଧିଛ କାଁ ବୋଇଲା ମତେ ଆଜିକା। କାଏଁସି କି ହେନ୍ତା ଆସି ଦିନେ ଭେଜିଟେବୁଲ୍ସ ମାନେ ସରିଗଲେ କାଣା ରାନ୍ଧ୍ମି, କାଣା ରାନ୍ଧ୍ମି ବଲବ। ବାକି କଦଳୀ, ଅମୃତଭଣ୍ଡା ଇଟା ଯଦି ଘରେ ଅଛେ କିନି ତୁମର ଅଭାବ କିଛି ନାଇଁ ହୁଏ। ମାନେ ନାଇଁ ହେଲେ ବି, କିଛି ପରିବା ନାଇଁ ଥିଲେ ବି ଚଳି ଯାଏସି ଗୁଟେ ଦିନ ହେନ୍ତାନ। ବେଲେ ଇଟା ଥିଲା ଆଜିର ମୋର୍ ରନ୍ଧା ବଢ଼ା, ଖାଲି କଦଳୀ ଭଜାର। ଆଉ କିନି ଯଦି ଭଲ୍ ଲାଗଲା ଭିଡ଼ିଓଟା ନାଇଁ କାଁ କମେଣ୍ଟ କରବେ ଆଉ ସବସ୍କ୍ରାଇବ୍ ଟିକେ କରବାର୍ ଲାଗି ନାଇଁ ଭୁଲବେ। କେନ୍ତା ଲାଗଲା ଯେ ଜଣାବେ ଭିଡ଼ିଓଟା। ବେଶୀ ତ ଇଟା ଇଏ ଝୁନଗା ଡାଲି କରିଥିଲି। ଆଉ କିନି ଇଟା ଖାଲି ନୁନ୍ ଆର୍ ହଲ୍ଦି ଟିକେ ଦେଇକିରି କରିଛେଁ।